ମାରଲି ଆମକେ ଦେଖ, ତଳେ ପକେଇ ଦେବେ ନାଇଁ କୁଡେଇବେ। ଓ, ଏଇଟା ନାଇଁ ପଡଲା କି ରେ? ଆଉ ତୋର ଦେ ଦେଖିବେ, କିନ୍ ମାରବି ଦେଖିବେ ତୋର। ଦେ, ଜଲଦି ଦେ। ତଳେ ପକେଇବେ ନାଇଁ, ଦେଖ ମୁଇଁ କହି ଦଉଛେଁ। ଦେ ଭାଇ ଦେ। ଓ, ତଳେ ପକେଇବେ ନାଇଁ, ଏଇଟା ଦେଖ। ଏଇଟା ପଡଲା, ପଡଲା ଦେଖ। ଉଠି ଯା, ଆଜି ଆମ୍ ଖାଇକରି ଯିବା। ଉଠ, ଉଠ ଭାଇ, ଗଛ ଉପରକେ ଉଠି ଯା। ମାର, ମାର। ଉଠ କହୁଛେ ତୁଇ, ପାଗଡ଼ରେ ନାଇଁ ହେବରେ, ଉପରେ ଅଛି, ପାଗଡ଼ ପହଞ୍ଚୁଛି ନା? ହାୟ, ଦୁଆରୀ ଭାଇ କିରେ? ଆସ ରେ ଭାଇ, ଆସ, ମାମୁଁ ଘର ଯିବା, ଆସ। ମାମୁଁ ଘରକେ ଯାଉଛେ? ହଁ ରେ। ଆଉ ତୋର ମାମୁଁ ଘରକେ ଯାଉଛେ, ଆମକେ ନେବେ ଏନେ ସିନା? ନେବା ରେ, ଆସ। ମାମୁଁ ଘରେ ଜଙ୍ଗଲ ସେପାରେ। ସେ ଜଙ୍ଗଲ ସେପାରରେ ଯିବା କିରେ ଭାଇ? ସେପାରେ, ହଇ। ହେଁ? ହଇ। ଆସ। ମାମୁଁ ଘର ଯିବା ଯେ। ହଁ ରେ। ମୁଇଁ ବ୍ୟାଗଟା ଆଣେ ତେବେ। ହଁ, ବ୍ୟାଗ। ଚାଲ, ମାମୁଁ ଘର ଯିବା, ମାମୁଁ ଘର। ଆଉ ଆମ କଥା। କେ ଫୋନ କରିଛି। ମାମୁଁ ଘର ଯିବା ରେ, ମୁଇଁ ବ୍ୟାଗଟା ଆଣେ। ସେଇଆଡ଼େ ବସ, ସବୁ ଯିବା, ବୁଲି ଆସବା। ହେବ, ହେବ। ମୁଇଁ ଆସୁଛେ ଗୋ ମାମୁଁ ଘରୁ। ଆସ, ନନା, ବସ, ବସ। ଦେଖ ଦୁଆରୀ ଭାଇ, ହଁ, ତୋର ମାମୁଁ ଘରେ କୁକୁଡ଼ା ମାରବେ। କୁକୁଡ଼ା ମାଂସ। ମୁଇଁ କୁକୁଡ଼ା ଖାଏ ନାଇଁ, ମୁଇଁ କୁକୁଡ଼ା ଖାଏ ନାଇଁ, ମୁଇଁ ପନିର ରାନ୍ଧି। ହଁ, ପନିର କରିବେ ନା ମୁଇଁ ଯିବି ମାମୁଁ ଘରକେ। ଚାଲ, ଚାଲ, ବେଗେ, ବେଗେ। ଆରେ ଭାଇ, ତୁଇ ବି ମାମୁଁ ଘର ଯିବା, ଆୟ। ଆୟ, ଆୟ। ବସ। ଚାଲ, ଚାଲ। ମାମୁଁ ଘର ଚାଲ। ମାମୁଁ ଘର ଚାଲନୁ ଭାଇ, ଭାଇ। ହଁ ଭାଇ। ମାମୁଁ ଘରକେ ଯାଉଛେ, ଯାଅ, ମିଠା କଣଟେ ନେବା କହ? ମିଠା ଆଗରେ ଦୁକାନ ଗୁଟେ ଅଛି ରେ। ହେଁ? ଏଇ ଚକରେ ଦୁକାନଟା ଅଛି। ଆଜି ମିଠା, ଆଜି ମାମୁଁ ଘର, ମାମୁଁ ଘର ଆଜି। ଆଜି ତମେ ବି ସବୁ ଟିକେ ଖୁସି ହବ ନା? ଏ ଦୁକାନଟାରେ ଖାଲି କୋଲ୍ଡ ମିଳେ। ନାଇଁ, ମିଠା ନେବା ଭାଇ। ଏଠୁ ନାଇଁ ନେବା, ଚକରେ ନେବା, ଚକରେ। ଗୁଲଗୁଲା, ଗୁଲଗୁଲା ତ ସବୁ ଗାଁରେ ଖାଉଛନ୍ତି ରେ ଭାଇ। ହଁ। ମାମୁଁ ଘରକେ ମିଠା ନେଇ କରି ଆଇ ତ ଦାନ୍ତ ନାଇଁ ନି, ଭାଙ୍ଗି ଯାଇଛି। ଆଇ ପାଇଁ ସେଇ ବିସ୍କୁଟ ନେଇ ଦେବା। ନେଇ ଦେ, ବିସ୍କୁଟ ଗୁଟେ ନେଇ ଯେ ଭିଜେଇ କରି ଖାଇବ ପାଣିରେ ଦେଇ କରି। ବତରେଇ ବତରେଇ ଖାଇବ। ବତରେଇ କରି ଖାଇବ। ଏ ବାପରେ, ତୋର ମାମୁଁ ଘର ମାନେ ଖାଲି ଗଛ ଲତା, ପାହାଡ଼ ଉପରେ ଘର କିରେ ଭାଇ ମାମୁଁ ଘର? କେତେ ଜଙ୍ଗଲ ଦେଖୁଛ ନା ରେ ଭାଇ, କେତେ ଜଙ୍ଗଲ। ଭାଇ, ମତେ ଭୟ ଲାଗେ। ନଦୀ ନା ରେ କି ତୁମର ମାମୁଁ ଘର? ବି ଅଛି ରେ। ଜଙ୍ଗଲ ରେ। କେତେ ବଡ଼ ବଡ଼। ଆହୁରି କେତେ ଦୂରିଆ? କି ହେଲା ରେ ଭାଇ ଗାଡ଼ିଟା? କେତେ ନାଇଁ କି ରେ? ପଛେଇଲା ଯେ ପଛକୁ। ଏ ଭାଇ। ନାଇଁ ପୁରା ଗାଡ଼ି। ଏ ଭାଇ, ଦେଖ ରେ ଭାଇ। ଏ ଭାଇ, ଭାଇ ରେ। ଖରାପ ହେଇଗଲା ରେ। ଏ ଭାଇ। ଏ ଭାଇ। ଦିଅ ଟିକେ ଠେଲ ଭାଇ, ଖରାପ ହେଇଗଲା, ଷ୍ଟାର୍ଟ ହେଲା ନାଇଁ ଆଉ। ଦେଖ ତ ସେଲ୍ଫ, ତାର ସେଇ ସେଲ୍ଫ ନା, ସେଲ୍ଫ ନା କି ସେ ସେଲ୍ଫଟା ମାର, ସେଲ୍ଫ ମାର ଭାଇ। ରେ ଭାଇ, ଆଉ ଏଇତେ ନାଇଁ। ପଛେଇ ଗଲା। ଏ ଦେ ଭାଇ ତୁଇ। ଠେଲ ଟିକେ, ହେଇତେ ନାଇଁ। ତୁଇ ଯାହା କରୁଛେ ନା ଭାଇ ଆଜି। ହଁ, ଦେ ଭାଇ ଦେ। ଆଜି ଯାହା ନେବି ଆଜି ମାମୁଁ ଘର ଯିବା, ଚାଲ। ପେଲ ରେ ଆସ, ଏ ଭାଇ। ପେଲ, ପେଲ ରେ ଭାଇ। ପେଲ। କାଏଁ ରେ ଆଉ ହଉଛି? ମାର, ମାର। ନାଇଁ ହେଇତେ ରେ ଭାଇ। ମାର, ଉଠା। ଏଟା ଉଠାନ ରେ ବକ ବେ। ଏଇତେ ନାଇଁ। ତଳକେ ଉଲନେ ଗାଡ଼ିଟା ମାରବେ। ଚାଲ, ଚାଲ ଭାଇ, ଠେଲ। ଜୋରସେ ମାର। ହେଇଛେ। ହେଇଛି, ହେଇଛି। ବସ, ବସ। ବସ, ବସ। ଆଉ କେତେ ଦୂର ରେ ଭାଇ? ଭୁକ ଲାଗଲାଣି ଯେ ଭାଇ। ଏଇ ଭାଇ, ଜଙ୍ଗଲଟା ସେପାରେ, ଏଇ ବଡ଼ ଜଙ୍ଗଲଟା। ଟିକେ ଟିକେ କହି କରି ଦେଖ ଭାଇ, 1 ଘଣ୍ଟା ହେଇଗଲା ମୁଇଁ ଗାଡ଼ିରେ ବସିଛେ ଭାଇ। ଆଉ ଗୁଟେ ଜଙ୍ଗଲ ରେ ଭାଇ। ତୁଇ ମାମୁକେ ଫୋନ କରିଦେଇଛେ ତ ଖାଇବାରଟା? ହଏ, ହଏ, କରିଦେଇଛେ ରେ। କୁକୁଡ଼ାଟା ଧରୁଛି ନାଇଁ? ନାଇଁ, ମୋର ତ ଭାଇ ସାଧା କହିଛେ ନା ଭାଇ, ମୋର ଲାଗି ପନିର କହିଛେ ନା ରେ ଭାଇ, ପନିର। ଆମର ସେଇ ହାଟ ଦୁକାନରେ ଗୁଟେ ବିକେଇ ପନିର ରେ। ଚାଲ ଭାଇ, ଚାଲ, ଭୁକ ଲାଗଲାଣି ଭାଇ, ଆଉ ଅନ୍ଧାର ଦିଶଲାଣି ଯେ ରେ ଭାଇ, ଅନ୍ଧାରଟା ଦିଶୁଛେ ଭାଇ। ତୁଇ ମାମୁଁ ଘରେ କହିଦେଲେ ନା, ମୁଇଁ ଦେଖ ଖାଇବି ନାଇଁ, ଦେଖ ଘରେ ବାରିକି। ହଁ ରେ, ଏକାଥରେ ବେଶୀ କରି ଖାଇବା ସେଇଠି। ତୁଇ ମକେ ଆଗରୁ କହିଥିଲେ ମୁଇଁ ଘରେ ଟିକେ ଜଳଖିଆ ପତ୍ର ଖାଇ କରି ଆସିଥିଲି ନା ନାଇଁ? ଚାଲ, ବେଗି ବେଗି, ବେଗି ବେଗି ଚାଲ ଭାଇ, ମତେ ଅନ୍ଧାର ଦିଶୁଛି ଭାଇ। ହଁ। ଆସଲା, ମାମୁଁ ଘର ଆସଲା। ଏ ଭାଇ, ଏକା ଭିଡ଼ କି ପାଇଁ ରେ ଭାଇ? ଭିଡ଼ ଯେ ଭାଇ। ଏକା ଏତେ ନୁକ, ରଖ, ରଖ ନା ଦେଖବା। କି ହେଲା ରେ ଭାଇ? କାଇଁ ଯାଉଛ ତୁମେ? ମାମୁଁ ଘର ଯାଉଛୁ ରେ। ହାତୀ ଅଛନ୍। ହାତୀ ଅଛନ୍, କେଡ଼ି ଯିବ ତୁମେ? ଆଉ ଅଲଗା ଆଡ଼େ ରାସ୍ତା ନାଇଁ ନି ଯିବାର ଲାଗି? ରାସ୍ତା ତ ଏଇଟା ଗୁଟେ ନି, ଆଉ ଏଠି ରାସ୍ତା। ଏଠି ହାତୀ ଅଛନ୍ ରେ ଭାଇ। ରାସ୍ତାରେ ଯିମୁ ମାମୁଁ ଘର, କେତେ ଖୁସିରେ ଖାଇବି ନାଇଁ। ଆମେ ରାତିରୁ ଶୋଇ ନାଇଁ, ତୁମେ ଖାଲି ତୁମେ ମାମୁଁ ଘର ଯିବ ବୋଲି। କି ହେଲା, କି ହେଲା, ତୁମେ କି ପାଇଁ ଶୋଇ ନାଇଁ ଭାଇ? ରାତିରେ ଯୋଉ ହାତୀଟା ଆମର ଘରଟା ଭାଙ୍ଗିଦେଲା, ଧାନ ବିଲକା ମାରି ଦେଇଛି। ଦେଖ ଭାଇ, ଦେଖ ଭାଇ, ମୁଇଁ, ଶୁଣ ଭାଇ, ସେଇ ହାତୀଟା ଯୋଉ ଘର ଭାଙ୍ଗଲା, ଧାନ ଗା ଖାଇଦେଲା, ମୁଇଁ ମାନୁଛେ, ମୁଇଁ ମାନୁଛେ। ଶୁଣ ଭାଇ, ମୁଇଁ ମାନୁଛେ, ଆମର ସେଟା କ୍ଷତି କରୁଛେ ହାତୀ। ହେଲେ ହାତୀର ବି ତ ଆମେ କମ କ୍ଷତି କରତେ ନି। ହାତୀଟା କି ପାଇଁ ଆମର ଘର ଆସିଲା? ତୋର ଘର କଥା କହୁଛେ, କାଲି ରାତିରେ ବଜାର, କରଞ୍ଜିଆ ବଜାର ବି ପହଞ୍ଚି ଯାଇଥିଲା ହାତୀ। ବଜାର ଆଉ 2 ଦିନ ନେ ବଜାର ଭିତରେ ବି ବୁଲିଆ। କି ପାଇଁ ବୁଲିଆ ଜାଣିଛେ? କି ପାଇଁ ହାତୀଟା ବଜାର ଆସିଛି ଜାଣିଛେ? ଆମେ ଯୋଉ ଯାଇକି ଗଛ ଗା କାଟି ଦଉଛେ, ଫଳ ଗା ଯେ ଜଙ୍ଗଲରେ ପଡ଼ିଛେ, ସବୁ ଆଣିକି ବଜାରରେ ବିକ୍ରି କରିଦଉଛେ। ଆମେ ଗୁଟେ ହେଲେ ରଖି ଦଉଛେ, ହାତୀ ଖାଇବେ, ହାତୀ ରହିବେ ବୋଲି? ଆଜିଠୁ ଗୁଟେ କଥା ପ୍ରତି ଧ୍ୟାନ ଦେ, ଯୋ ଜଙ୍ଗଲ କାଟବାର ଲାଗି ମନା କର, ତାଇନେ ଯାଇକି ନା ହାତୀ ଆର୍ 2 ଦିନ ନା ଘର ଘର କା ଢୁକବା ଆହୁରି। ଆଉ ହାତୀ ବି ଯୋଉଟା ଆମର, ମତେ ବି ସେଟା ଦୁଃଖ ଲାଗୁଛି, ଆମର ଧାନ ଫାନ ଖାଇ ଦଉଛି, ବାକି ସେଥିର ପାଇଁ ଭାଇ ଆମେ ନି ଦାୟୀ ନା ନାଇଁ କହ ଭାଇ? ଆମେ ନି ଦାୟୀ ନା ନାଇଁ ଆଜ୍ଞା? ଆମେ ହାତୀ ମାନଙ୍କର ଘର, ଜଙ୍ଗଲଟା ତାର ବି ଘର ନା ନାଇଁ ଭାଇ କହ? ଆଗରେ ହାତୀ ଆସୁଥିଲା କି ବଜାରକେ? ହାତୀଟା ଆଗରେ ଆମର ଘର ଦୁଆର ଭାଙ୍ଗୁଥିଲା କହ? ଆମେ ତାର ଜଙ୍ଗଲକେ ସୁରକ୍ଷା ଦେଇ ପାରିଲେ ନାଇଁ। ତୁଇ ଯୋଉ ଟେଙ୍ଗାଟା ଧରିକି ହାତୀ କେତେ ଆସିଛେ ନା, ଜଙ୍ଗଲ କାଟବାର ଲାଗି ଯୋଉମାନେ ଆସିଛନ୍ ଟେଙ୍ଗାଟା ଧରିକି ଦେଖା, ତାଇନେ ମୁଇଁ ଜାଣିବି ତୋର କଥାଟା। ଜଙ୍ଗଲ କାଟୁଛନ୍ ଯୋଉମାନେ, ଏଇ ଟେଙ୍ଗାଟା ଧରିକି ଠିଆ ହେ, ଆଉ ଜଙ୍ଗଲ କାଟବାର ଲାଗି ମନା କର। ତାଇନେ ଯାଇକି ଆମର ସବୁ କିଛି ବଞ୍ଚି ରହିବ। ହାତୀ ତାର ଜାଗାରେ ରହିଆ, ହାତୀ କଣରେ ରହିଆ, ଜଙ୍ଗଲରେ ରହିଆ, ଆମେ ଆମର ଘରେ ରହିଆ। ସେ କି ପାଇଁ ଆମର ଘରକେ ଆସିବ ନା ଆମେ କି ପାଇଁ ତାର ଘରକେ ଯିବା? ତାନେ ଆଜି ଆମର ମାମୁଁ ଘରକେ ଯିବାଟା ଦେଖ ଭାଇ କ୍ୟାନସେଲ। ନା ରେ ଭାଇ, ଯିବା ମାମୁଁ ଘର। ଏଇଠି ଇନାନି ଗୋଟେ ମରଉଥିଲା ଗୋଟେ। ନାଇଁ ଭାଇ, ସେ ଠିକ କହୁଛି, ହାତୀ ଅଛି ମାନେ ନା ଯିବାଟାର ବିପଦ। ଆଜି ଭୁକରେ ମରଲେ, ଆଜି ଆମର ମାମୁଁ ଘର ଯିବାର ବନ୍ଦ। ତୋର କଥାରେ ମୁଇଁ କାଇ ବି ନାଇଁ ଆସିଲି, ମୋର ଚାଲଲି ଭାଇ, ଚାଲ ଗୁରା ଗାଡ଼ି ଗୁରା ପଳେଇବା। ଜୟ ଜଗନ୍ନାଥ ବନ୍ଧୁଗଣ। ଆମର ମାମୁଁ ଘରକୁ ଯିବା ଗୋଟେ ବାହାନା ଥିଲା ଆଜ୍ଞା, ଆମେ ଗୋଟେ ବାର୍ତ୍ତା ନେଇ ଆସିଥିଲୁ। ଏ ଯୋଉ ହାତୀ ନଷ୍ଟ କରୁଛି ସିଏ ବି ଠିକ ଆଜ୍ଞା, ଜନଜୀବନ ବି ନଷ୍ଟ ହଉଛି, କିନ୍ତୁ ହାତୀର ବି ଆମେ କମ ନଷ୍ଟ କରୁନାହୁଁ ଆଜ୍ଞା। ଆସନ୍ତୁ ଆଜ୍ଞା, ଆମେ ପ୍ରତିଶ୍ରୁତି ନେବା ଆଜ୍ଞା, ଆମେ ସଂକଳ୍ପବଦ୍ଧ ନେବା ଯେ ଜଙ୍ଗଲ ସୁରକ୍ଷା ଆମର ହାତରେ ଆଜ୍ଞା, ଆମେ ଜଙ୍ଗଲକୁ ସୁରକ୍ଷା ଦେବା। ଜଙ୍ଗଲ ଯଦି ସୁରକ୍ଷା ରହିବ, ହାତୀମାନେ ତାଙ୍କ ସ୍ଥାନରେ ରହିବେ, ଆଉ ମାନବ ସମାଜ ତାଙ୍କ ସ୍ଥାନରେ ରହିବେ। ଆଜିଠୁ ଆମେ ସଂକଳ୍ପ ନେବା, ଆମେ କେମିତି ଜଙ୍ଗଲକୁ ସୁରକ୍ଷା ଦେବା, ଜଙ୍ଗଲ ସୁରକ୍ଷା ଦେବା। ଏଇ ଭାଇ ଯୋଉ ଠେଙ୍ଗା ଧରି ହାତୀକି ଘୋଡ଼ଉଛନ୍ତି, ଏ ହାତୀ ଘୋଡ଼ା ପଡ଼ିବନି। ଯେବେ ଯଦି ଜଙ୍ଗଲକୁ ଯୋଉମାନେ ନଷ୍ଟ କରୁଛନ୍ତି, ତାଙ୍କ ନାଗି ଏଇ ଠେଙ୍ଗା ଯେବେ ଉଠିବ, ଯେମିତି ଭାଇ ଦେଖ ଭାଇ, ଶିମିଳିପାଳ ଜଙ୍ଗଲରେ ନିଆଁ ଲଗେଇ ଦଉଛନ୍ତି ନା ନାଇଁ? ସେଇ ନିଆଁ ଲଗା ବିରୋଧୀମାନଙ୍କ ପାଇଁ ଠେଙ୍ଗା ଧରିକି ଉଠାନ୍ତୁ। ତେବେ ଯାଇ ଆମର ଜଙ୍ଗଲ ବି ସୁରକ୍ଷା ରହିବ, ହାତୀ ତାଙ୍କ ସ୍ଥାନରେ ରହିବେ, ଆମେ ଆମ ସ୍ଥାନରେ ରହିବା। ଆଉ ଭାଇମାନଙ୍କୁ ଏଠି କହିଦେବା ଟିକେ, ଜୟ ଜଗନ୍ନାଥ, ଜୟ କାଳିଆ ସାଆନ୍ତ, ବାସ୍।